ତୁମର ଚେହେରାରେ ଅଛେ ଗୋ ଯାଦୁ। ଆର୍ ଥରେ ଦେଖିଦେଲେ ସତେ ଗୋ ଭୁଲି ନି ପାରୁ ଭାଇ। ଆର୍ ଦେଉଛେ ଇଶାରା ଏ ମୋର୍ ବାଉରା। ଆଚ୍ଛା। ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଏ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ, ମତେ ନୁରୁଥିବୁ। ଇଆଡ଼କେ ଟିକେ ଆସ। ଇ ପିଲାର ଚେହେରାରେ ଅଛେ ଯେ ଯାଦୁ। ଆର୍ ଥରେ ଦେଖିଦେଲେ ମାମୁଁ ଗୋ ଭୁଲି ନି ପାରୁ। ମା, କାହାକେ ଗୋ? ହଁ? ବନେ ପିଲା ପଢ଼ି ସଢ଼ି କରି ଆଇଛନ୍ କାଁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଇ ମୋର୍ ଚେହେରାରେ, ଇ ମୋର୍ ଚେହେରାରେ, ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଦେଉଛେ ଇଶାରା କରି ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେ ଇଶାରା କହି ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ତୋର୍ ଦିଲ୍, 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 ହେ ତୋର୍ ଦିଲ୍, ଏ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ, ମତେ ନୁରୁଥିବୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ। ଏନ୍ତା କେନ୍ତା ଛାଡ଼ିଦେମୁ ହେଲେ? କେ ଜାନିଛି? ଆସ ଇଆଡ଼େ। ୱାଗୋ, ବୋଲ ତ, ବୋଲ, ବୋଲ। ଭଗବାନ ମଙ୍ଗଳ ସବାଇ ସୁଖ। ହେଲା ଗୋ ମା, ହେଲା। ଉଠ ପୁତା, ଉଠ। ଉଠ ପୁତା, ଉଠ। ମାମୁଁ ଗୋ, ହଁ, ହଁ। ଇମାନେ କାହିଁ ଲାଗି ଏନ୍ତା ହଉଛନ୍ ଜାନିଛ? କାହା ଲାଗି? ଇ ମୋର୍ ମନର୍ କଥାଟା କହି ନାଇଁ ପାରୁଛେ ବୋଲି। କହିଦିଅ ମା, କହିଦିଅ। କହିଦେମା ନାଇଁ କା? ମନେ ମନେ ଭଲ ପାଉଛେ ତତେ, ହେଲେ ନାଇଁ ପାରୁଛେ କହି। ତୋଠାନୁ ଦୂରେ ରହି ଗୋ ଧନ, ନାଇଁ ପାରୁଛେ ମୁଇଁ ସହି। ଦିଲ୍ ଥି ଜାଗା ଦେଇଛେ ତତେ, ହେଇକରି ତୋର୍ ଦିୱାନୀ। ତତେ ଏକା ମୁଇଁ ଚାହୁଁଛେ, ନାଇଁ ପାରୁଛୁ ତୁଇ ଜାନି। ଦେଉଛେ ଇଶାରା ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଦେଉଛେ ଇଶାରା ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଏ ତୋର୍ ଦିଲ୍, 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 ଏ ତୋର୍ ଦିଲ୍, ଏ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ, ମତେ ନୁରୁଥିବୁ। ମୋର୍ ଚେହେରାରେ ଖାଲି ଗୁଟେ ଦୁଟେ ମେକଅପ୍ ପାଉଡର ଲାଗିଛେ। ବା, ମେକଅପ୍ ଲାଗିଛେ? ବା, ହେଥିର୍ ଲାଗି ତ ବଢିଆ। ଇ ନନି ଚେହେରାରେ ଅଛେ ଯେନ୍ ଯାଦୁ। ଇଟା ନା? ହଁ ଗୋ ମାମୁଁ। ବା, ଇଟା ତ ଶୁଖଲା ମୁହଁ ଦେଖା। ଟିକେ ହେଟା ପାଉଡର ଲଗେଇଥିତି ବା, ଟିକେ ବି ନାଇଁ କାଁ କାଁ। ଏ ମା। ଇନୁ ଏତ୍କି କଳା ଆର୍ ଇନୁ ଏତ୍କି ଗୋରିଆ। ପାଉଡର ନାଇଁ ଲଗାବୁ। ହଁ, କାଁ ହେଲା? ଇ ନନି ଚେହେରାରେ ଅଛେ ଯେନ୍ ଯାଦୁ, ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ଇ ଆମର୍ ଚେହେରାରେ, ଇ ସତେ ଚେହେରାରେ ଅଛେ ଯେନ୍ ଯାଦୁ, ଥରେ ଦେଖିଦେଲେ ସତେ ଗୋ ଭୁଲି ନାଇଁ ପାରୁ। ମାମୁ ଗୋ। ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବା ଚୁର। ଏ ମାମୁ ଗୋ ମୋର। ଆର୍ କେନ୍ତା କରି ଆଜି ଏକେଲା ଯିମୁ ମୋର୍ ମାମୁ ଗୋ। ନେଇ ଛାଡ଼ ଗୁଆ ଖଣ୍ଡେ ଦୂର। ହେଇଛେ ଅନ୍ଧାର, ଲାଗୁଛେ ଡର। ହେଇଛେ ଅନ୍ଧାର, ଲାଗୁଛେ ଡର, ଗଲା ବେଲେ ଆମକୁ ହେବା ଚୁର। ଏ ମାମୁ ଗୋ ମୋର, ହଇ ଗୋ ପିଲାରେ ମୋର। ମାମୁ ଗୋ, ହଁ, ହଁ। ମୁଇଁ ସିନ ବିବାହିତା ନାରୀ। ହଏ, ହଏ। ଯେ ମୁଇଁ ଏକଲା ଦୁକଲା କରି ଯେନ୍ତା କରି ବି ରହୁସି ଯିମି। ଏ ଆମର୍ ନନୀର୍ ଗୁଲଗୁଲା ଚେହେରାକେ ଟିକେ ଦେଖ ନାଇଁ କାଁ ବଲୁଛେ। କାଁ ବଏଲ ଗୋ? ଏ ଆମର୍ ନନୀର୍ ମୁହଁକେ ଟିକେ ଦେଖ ଗୋ ମାମୁ। ମା ସତେ କାଁ? ଆର୍ କେନ୍ତା କରି ଆଜି ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ମୋର୍ ମାମୁ ଗୋ, କେନ୍ତା କରି ନୁ ଏକଲା, ଆମେ ଏକଲା, ସତେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। କିଏ ରେ? ଏ ହେ! ଇ ପଟିନା ଚୁନୁ ବଗର୍ତ୍ତି, ଚୁନୁ ବଗର୍ତ୍ତି ମ୍ୟାନେଜର। ଇ ପଟିନା ଚୁନୁ ବଗର୍ତ୍ତି, ଚୁନୁ ବଗର୍ତ୍ତି ମ୍ୟାନେଜର। ସତେ କାଁ? ଡ୍ରାଇଭର ଅଛନ୍ ଭାରତୀ ବାବୁ। ଡ୍ରାଇଭର ଅଛନ୍ ଭାରତୀ ବାବୁ। ସୋନପୁର ଆମର ସେଣ୍ଟର। ସତେ କାଁ? ଏ ରେ! ଘଡ଼ଘଡ଼ି ଯୋଉ ପାନ୍ତରକେ। ଆନଘି ଅନ୍ତରକେ। ଏ ରେ! ସଞ୍ଜୟ ବାବୁ ମ୍ୟାନେଜର ଥିଲେ। ହଁ ଗୋ। ସଞ୍ଜୟ ବାବୁ ମ୍ୟାନେଜର ଥିଲେ। ନାଇଁ, ନାଇଁ। ଗୁରୁ କର୍ମୁ ଆର୍ କାହାକୁ ରେ ମା, ସେ ନିଜେ। ବିପିନ ଯା। ଆର୍ ରଞ୍ଜନ ଅପରେଟର ପାଖେ ଥିଲେ, କାହାକେ ନାଇଁ ଆମର ଡର। ଚାଲ, ଚାଲ, ଚାଲ। ଆଗବାରି ଫଟେଇ ଦିଅ ତ ଆଜି। ଲେଖା ଗୋ ବାବୁ, ମୋର୍ ଭାଇ ପୁରା ରିସି ଆସିଛନ୍ କା ବୋଲୁଛେ। ଛି ପିଲା, କାହିଁ ଲାଗି ନାଇଁ ଛାଡ଼ ବୋଲୁଛ ଜାଣିଛ? କାଁ ହେଲା ଯେ? ହେ ମୋର୍ ବହେନ ମାନକେ ପଚର। ବାହେ ତ ପଚରାଉଛ? ଜାଣିଛନ୍ ଟିକେ ଟିକେ। ମା, କାଁ ହେଲା ଯେ କହ ତ, ମା, କହ ତ। ପଚର ଖାଲି ଦେଖବ କହିଦେବି। ହଇ। କାଁ ହେଲା ଯେ? କାଁ ପଚରାଇ ତାଙ୍କ? ହେନ୍ତା ବେଲେ କହିବେ। ସିନା ଗୋ ଭାଞ୍ଜି ମାନେ, କାଁ ହେଲା ବୋଲ? ହ୍ୟାଲୋ, ଭାଞ୍ଜି ମାନେ, ହ୍ୟାଲୋ। କାଁ ହେଲା, ନାଇଁ ଛାଡ଼ ବୋଲଛନ୍ ଗୋ? ମାନେ ନାଇଁ ଶୁନବାର ଯେ। ତମକେ ନୂଆ ଓକଲିଆ ଦେଖିକରି ଲାଗୁଛନ୍ ଗୋ ପିଲା। ମତେ ମାମୁ ନାଇଁ ବୋଲତେ। କାଣା? ମାମୁ ନାଇଁ ବୋଲତେ। କେତେବେଳେ ସେ କକା ବୋଇଲେ? ମା, ହେଥିର୍ ଲାଗି ତ ପଚରଉଛେଁ। ତମକେ ମାମୁ ବୋଲବେ ଗୋ ପିଲା। ବା, ମତେ ଦେଖିକି ଡରୁଛନ୍ ଗୋ। ହୁଇ। ଯେନ୍ ହିସାବେ ମାମୁ ଗୋ। ପୁରା ମା କାଲି ସାକ୍ଷାତ କାଁ ବୋଲୁଥିଲି ମୁଇଁ। ଏ ରେଇନଟା। ହୁଇ। କାଁ ସେ ବୋଲମି? ଥାଉ, ଥାଉ, ଆର୍ ନାଇଁ ରଡ଼ ଗୋ ପିଲା, ମୋର୍ ଛୋଟ ଭାଇ ବହିନ ମାନେ ଡରି କରି ପଲେଇ ଯିବେ। ଛି, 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 ମାମୁ ବୁଆ। ହଁ। ଆର୍ ଫୁଲ ଫୁଟିଥିଲେ ଭମର ମାନେ ହେଉଥିସନ୍ ଚାବୁହା। ସକାଲ ପାଉ ପାଉ ଚୁମି ନେବେ ମହୁ, କେହି ନାହିଁ ମୋର୍ ସାହା। ଉଠେଇ ନେବେ କହିଲୁ। ତୋର ପାହା ତଲେ ମୁଡ଼ିଆ ମାରୁଛି। ହାତରେ ପାଦ, ହାତରେ ପାଦ, ହାତରେ ପାଦ। ବାଃ। ପଇସା ନାଇଁ ସେଟା ଆଜ୍ଞା, ପଇସା ଲାଗି। ଲକ୍ଷ୍ମୀ ନା ଏଟା। ଭାଇ, ଏନ୍ତା ପଇସା ନାଇଁ ଝିଟ, ତମକୁ ଯଦି ଆଦର ଲାଗୁଛେ, ସ୍ନେହ ଲାଗୁଛେ, ତେ ଯେ ଭିତରକେ ପଛେ ଆସିକରି ଦିଅ। ହେଲା, ନାଇଁ ଝିଟ ପଇସା। ଇ ପଇସା ଲାଗି ବୋଲି ଆମେ ଆଜି ରାତ ଦିନ ଏକ କରି ଖଟୁଛୁ, ନାଇଁ କାଁ ଗୋ ମାମୁ? କେ ରେ ତରଭୁଜ? ଛି ମାମୁ ଗୋ। ହଁ। ସେ ଭାଇଙ୍କୁ ସେ ମା ଆଦି ଶକ୍ତି ଆଦି ନାରାୟଣୀ, ହଁ, ହଁ। ସବୁବେଲେ ଘଣ୍ଟ ଘୋଡ଼େଇ ରଖିଥାନ ବୋଲ ଆନନ୍ଦେ କବା। ହରି ବୋଲ। ସଦ୍ବୁଦ୍ଧି ଦେଉନ ବୋଲ ଆନନ୍ଦେ କବା। ହରି ବୋଲ। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ ବୋଲ ଆନନ୍ଦେ କବା। ହରି ବୋଲ। ଦୁଃଖ ଯାଇ ସୁଖ ପ୍ରାପ୍ତି ହଉ ବୋଲ ଆନନ୍ଦେ କବା। ହରି ବୋଲ। ଛି ମାମୁ ଗୋ। ମୁଇଁ ହେତି ଲାଗି ନାଇଁ ଛାଡ଼ ବୋଇଲେ କେନ୍ତା ନାଇଁ ଛାଡ଼ ବୋଲୁଛେ। ବା, ତମର ନିନି ତ ସତରେ ନାଇଁ ରହବାର୍ କେ। ଇ ଗୁଟେ କାରଣ ଲାଗି ନାଇଁ ଛାଡ଼ ବୋଲୁଛେ। ମା ହେତିର୍ ଲାଗି ଛାଡ଼। ଆରେ ହେନ୍ତା ନାଇଁ କର। ଇଟା ହେଲା ବନେଟା ବୋଲୁଛ ଖାଲି ଇକନୁ ସେକନକେ। ହେ ଏମଏଲବି ଷ୍ଟାର ଦାଦା, କାଣା ଇଟା ମୋହନି ଲଗାଲେ ଯେ ନାଇଁ କାଁ? ଏ ମା, ଇମାନେ ତ ବେଶୀ ଖାଲି ହଉଛନ୍। ଇକନକେ ନ ଦେଖିଲେ ଗୋ ମାମୁ। ଛି ପିଲା। ଇନେ ଅଛନ୍ କି ନି ସୁଦାମ ଦାଦା? ହଏ, ସୁଦାମ ଦାଦା ତ କେତେ ଦିନ ମୋହନି ଦେଇଛନ୍, ସେ ମୋହନି ନିଏ ଛାଡ଼ବାର୍ ତାଲି। ଏ ମା, ନାଇଁ କହ ନ, ହସି। ମାମୁ ଗୋ, ପାନ ବିଡ଼ାଟେ ଦେଇଥିଲେ ଆମର ନନୀ। ସତେ କାଁ? ଗଲା ଥର। ସେ ପିଲା, ହଁ। କାଣା ହେଇଛେ ଜାନିଛ? ଆର୍ 16 ଯାଇ କରି 17 ହେଲାନ। ଆର୍ କେନ୍ତା ତୁଇ ନାଇଁ ଜାନୁ? ଇ ଗାଁର ପିଲେ ହେ ବଡ଼େ ଉତ୍ପତିଆ ଉଠେଇ ନେବେ କହିନୁ। ଆର୍ ଫୁଲ୍ ଫୁଟିଥିଲେ ଭମର ମାନେ ହେଉଥିସନ ଚାବୁହା। ବାହୁ ଚୁମି ନେବେ ମହୁ, କେହି ନାହିଁ ଆମର ସାହା। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ଗୁହାରି କରୁଛେ। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ଗୁହାରି କରୁଛେ। ହେ ଆମେ କରୁଛୁ ଲକ୍ଷେ ଜୁହାର। ମୋର୍ ପେଟୁ ଦାଦା ଯେ ମୁହଁକେ ମାରି ଦେଇଛ। ତମେ ହେଲେ ଟିକେ କହ ତ କି ନାଇଁ ଛାଡ଼େ। ପିଲା ଏଥର ପଲସର ଗାଡ଼ିଟେ ପରେ ନୂଆ କରି ଘିନିଛନ୍ ଗୋ ମାମୁ। କହୁଥିଲି ନା ଗୋ, ଯୌତୁକ ପାଇଛ ହେଟା? ଯୌତୁକ ପାଇଥିବେ ନାଇଁ? ହଏ। ହେ ଆମେ କରୁଛୁ ଲକ୍ଷେ ଜୁହାର। ଆର୍ କେନ୍ତା ହେତିରେ ଭିତରକେ ଯାଉଛେ ଇଏ। ଆର୍ କେନ୍ତା କରିନୁ ଏକଲା ଯିମୁ, ନେଇ ଛାଡ଼ବ, ନେଇ ଛାଡ଼ବ, ନେଇ ଛାଡ଼ବ ଗୁଡ଼େ ଦୂର। ହଉରେ, ଆଇଲେ ମଟର, ଗଲା ମଟର। ହଁ। ଆଇଲା ମଟର, ଗଲା ମଟର। ପାନି ସାଙ୍ଗେ ଲଟର ପଟର। ବାଭନ ଘରର ପୁଇତା। ଏ ହେ, ପାନି ବାଭନ ଘରର ପୁଇତା। ମା ଦିନେ ହେଲେ ହେ ମୋର୍ ଦଦାକେ ବୋଲବୁ ଘଏତା ଚଷମା। ହେମାନେ ନାଇଁ, ଆମେ ସେମ୍ ସେମ୍ ଘର, ହେଟା ଆମର ଘଏତା। ମା, ହେମାନେ ଆଡଜଷ୍ଟ କରବେ ରେ ମା, କେହି ଖାଲି ମୋର୍ ବହୁକେ କୁହ, ନାହେଲେ ମୁଇଁ ବାବୁ। ରେଡି ଅଛୁ? ମା, ରେଡି ଅଛେ ମା। ଏ ମା, କାଁଟା ସେଟା? ଏ ମା, ସେଟିଂ ଅଛେ, ସେଟିଂ। ସେଟିଂ? ହଏ। ଏ ନନି। ନାଇଁ କୁହ। ଜିଇଁବ ଖାଇବାର ବନେଇ ଦିନ କରି ବଞ୍ଚବ ଦୁହି ଲୋକ ନାଇଁ କାଁ ଗୋ ମାମୁ? ଏ ମା, ଘର ସେ ମୋର୍ ନନ୍ଦ ଭାଇ ସାଙ୍ଗେ। ଏ, କେନ୍ତା ପିଲାଟେ ଖଞ୍ଜି ଦେଇଛନ୍ ଦେଖବ। ଇଆଡ଼କେ ଖାଲି ଦେଖ ପିଲା। ଏ ମା, ଇଟା କାଁ? ବାଉନି ନେ ପାର ଚକ୍ କରୁଛନ୍ ନି କାଁ ଗୋ ମାମୁ? ଏନ୍ତା କରିଦଉଛେ। ତମର ମୁହଁ। ମାମୁ ଗୋ। I love you. ଆମେ ଆଇଲା ବେଲେ ଖଡ଼ି ପାନି ସୁଝେଇ କରି ଆଇଛେ ନାଇଁ କାଁ ଗୋ? ଏ ମା, I love you. ଇଥର 14 ଚାଲୁଛେ। 14 ଚାଲୁଛେ। ଚାଲୁଛେ। ଚାଲ, ଚାଲ, ଚାଲ। କାଁ ହେଲା ଯେ? ମୁଇଁ ଯାଉଛେଁ ନ।